ଚଡ୍ଡି ପେହେନ୍ କେ ଚଢ଼େଇ ମାନି ଚାଲଲା। ସ୍କୁଲ ନୁ ଆସଲେ ପ୍ୟାଣ୍ଟ ସାର୍ଟ ପିନ୍ଧବାଟା ନି ସିନା, ବାବୁର ଅଭ୍ୟାସ ଚଡ୍ଡି ଗୁଟେ ପିନ୍ଧିକରି କିନ୍ଦ୍ରି ବୁଲବା। ଆର୍ ଇ ଗଛ୍ ପତର୍ ସବୁ ଆଜି ରିଙ୍କୁ ସଫା କରିଛନ୍। ସନ୍ଧ୍ୟାରେ ସବୁ ଫିକା ହେବା। ବର୍ଷା ତ ବେଲେ ଟିକେ ବି ନାଇଁ ଅଟକିବାର୍, ବର୍ଷା ଖାଲି ବର୍ଷା ଲାଗି ରହିଛେ ନା। ଏବେ ଝିପିର୍ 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 ଫେର୍ ବର୍ଷା ହଉଥିଲା। ଆର୍ ଟିକେ କମିଛେ, ଆର୍ ଟିକେ ଗଲେ ଆର୍ ବର୍ଷା ହେବା। ତ କେନ୍ ବାଟେ ବାହାରର୍ କାମ୍ କରି ହେବା? ବାବୁର୍ ଲାଗି ଅଣ୍ଡା ଭୁଜିଆ ବନା ହେଇଛେ, ଯାଉଛେଁ କାଢ଼ିଦେବି। କେନ୍ ବାଟେ ଗଲା ସେ ଦେଖି ଯାଉଁ ଆଗେ। ଚଢ଼େଇ ମାରୁଛେ, କ୍ୟାଁ କରବା? ଆମର୍ ଗଛ୍ ମାନେ କେତେ ସୁନ୍ଦର ହେଇଛେ, ଆର୍ ଏନ୍ତା ବର୍ଷା ପାଗ୍ ହେଲେ ଇ ଗଛ୍ ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ନେଇ ମାରନ୍ ରେ ବାବୁ, ସୁକେ ସୁକେ ଚଢ଼େଇ କେ କ୍ୟାଁ କାଜେ ମାରୁଛୁ କହ ତ? ଆର୍ ମୁଇଁ ଏନ୍ତା ଛୋଟ୍ ଛୋଟ୍ ଭ୍ଲଗିଂ ସବୁ ୟୁଟ୍ୟୁବରେ ଛାଡ଼ବି। ଲଙ୍ଗ୍ ଭିଡ଼ିଓ ତ ମୋର୍ ଭ୍ୟୁ ବି ନେଇ ଯିବା, ଛାଡ଼ବାକେ ବି ମୋକେ ମନ୍ ନେଇ ଲାଗବାର୍। ଭ୍ୟୁ ନେଇ ଗଲେ କ୍ୟାଁ ମଜା ବୁଆ ଭିଡ଼ିଓ ଛାଣି କରି? ଚଲ୍, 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 ଖାଇବୁ ବେଟା, ଚଲ୍। 2 ବାଜଲାନ, ମୁଇଁ ତୋକେ ଜଗିଛେଁ ଆର୍ ମୁଇଁ ବି ନେଇ ଖାଇବା। ନେଇ ମାରନ୍ ବେଟା, ତାର୍ ଛୁଆ ଥିବା ହେ ଚଢ଼େଇର। ହେନେ ସବୁ ଛୁଆ ମାନେ, ନେଇ ମାର୍, ଚଲ୍। ଆମେ କେଁ କରମୁ ହେ ଚଢ଼େଇ ମାରଲେ ଯେ, ଚଲ୍। ପାଗଲଟା କେଁ ତୁଇ? ଇବ ପଦ୍ମ ଫୁଲର ଇଟା କେନ୍ ବାଟୁ ଆସଲା ଗୋ ବାବୁ, ବିହନ? ପଦ୍ମ ଫୁଲର ଇଟା ହଉଛେ ଯେ ପତର ମନେ ହେଇଛେ ଆମର୍ ବନ୍ଧେ। ହେଟା ମୁଇଁ ଫିଙ୍ଗି ଦେଇଥିଲି, ପଦ୍ମ ଶୁଖଲାଟା। ତୁଇ କେନୁ ଆନିଥିଲୁ ବିହନ? ହେଁ? ସେ ଲୋକ ମୁଖ ମିଲିଥିଲା ଯିବା ସେ। ବାବୁର୍ ଲାଗି ଅଣ୍ଡା ଭୁଜିଆ, ବାବୁର୍ ଲାଗି ବେଲେ ବାବୁ, ତାର୍ ପାପା, ଚାଚୁ, ଲଲିତା ସବ୍ ଖାଇବେ। ମୁଇଁ ମୋର୍ ଲାଗି ବେସନ ଭଜା କରିଛେଁ।